ଜୟ ମା ଚମ୍ପେଶ୍ୱରୀ। ସବୁ ବଡ଼ ବଡ଼ଖାମାନଙ୍କୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଜି ହଉଛେ ଏଇଟା ମଗଶିର୍ ମାସର୍ ପହେଲା ପାଲି ଗୁରୁବାର। ଆଉ ମୁଇଁ 4:30ରୁ ଉଠି ଯାଇଥିଲିନ, 4:30 ନାଇଁ ହେଇତେନ ପୁରା ଭଲସେ, ଆଉ ଉଠି ଯାଇଥିଲିନ। ଆଉ ମୁଇଁ ଗାଧେଇ ଗୁଧା କରି ମୁଇଁ ନିଜେ ରେଡ଼ି ହେଇଯାଇଥିଲିନ। ଆଉ ଏଇଟା ଛୁଆମାନଙ୍କୁ ରେଡ଼ି କରିଥିଲି, ବାବୁକେ ରେଡ଼ି କରି ସାରିଥିଲିନ। ଆଉ ବିଟୁକେ ତ ରେଡ଼ି କରାବାର୍ ନାଇଁ ପଡ଼େ, ଖାଲି ତାହାକେ ମୁଇଁ ଯାହା ତାର୍ ମୁଣ୍ଡଟା ରାମ୍ପି ଦେସି, ସେ ନିଜେ ନିଜେ ଲଗେଇ ପକାସି, ଡ୍ରେସ୍ ନିଜେ ପିନ୍ଧି ପକାସି, ପାଉଡ଼ର୍ ଫାଉଡ଼ର୍ ବି ନିଜେ ଲଗେଇ ପକାସି। ବାକି ବାଲ୍ଟା ବେଶୀ ଅଛେ ବୋଲି ସେ ବାଲ୍ ବାନ୍ଧି ନାଇଁ ଜାନେ ନିଜେ ନିଜେ। ତ ମୁଇଁ ତାର୍ ବାଲ୍ ବାନ୍ଧି ଦଉଛେଁ। ତାକୁ ନେଇକି ଫିର୍ ଗାଡ଼ି ପଲେଇ ଯିବା, ନହେଲେ ଆମର୍ ଗାଁ ଛକ୍କେ ଆଏସି ଗାଡ଼ି, ଗାଡ଼ିରେ ଛାଡ଼ବାର୍ ଅଛେ। ଆଉ ଦୁହି ଲୋକର୍ ଅଲଗା ଅଲଗା ସ୍କୁଲ୍, ଅଲଗା ଅଲଗା ଜାଗାରେ ଅଛେ, ତ ଟାଇମ୍ ତାକର୍ ଆଗେ ପଛେ ବି ହେସି। ତ ବିଟୁର ଟିକେ ପଛେ ଗାଡ଼ି ଆଏସି, ବାକି ମୁଇଁ ନେଇକି ଛାଡ଼ି ଦେଇଥିସି ଆଗରୁ। ଦୁଇଥର ତ ଘରୁ ତାମାନେ ଜାନା ଆନା କରି ନାଇଁ ହୁଏ। ତାପରେ ଟିଫିନ୍ ନିଜେ ପ୍ୟାକ୍ କରାହେଇଥିଲା, ନିଜେ ତାର୍ ବ୍ୟାଗ୍ରେ ଭରୁଛେ। ବାବୁ ସବୁଥିରେ ଆଗୁଆ ପୁରା, ସେ ପୁରା ଆଗୁ ସାରିଦେସି। ଆର୍ ମୁଇଁ ଛାଡ଼ବାର୍ ଲାଗି ଯାଉଛେଁ। ଆଉ ବାବୁର ଗାଡ଼ି ବି ଆସିଗଲାନ। ଆଜି ଆସ୍ଲୁ କି ନା ଆସ୍ଲୁ, ଗାଡ଼ି ପଲେଇ ଆସ୍ଲା। ଟିକେ ଯଦି ଲେଟ୍ କରିଥିତୁ ବେଲେ ଗାଡ଼ି ପଲେଇ ଯାଇଥିତା। ବାଏ। ତାପରେ ମୁଇଁ ଏଇଟା ଦୁହି ଛୁଆକୁ ଛାଡ଼ିକିରି ଆସ୍ଲି ଆଉ ଏଇଟା ବାଟେ ପୂଜା କରିଛେଁ। ପୁରା ତ ଗେଟ୍ ବାହାରେ ପୂଜା କରାହେସି। ବାକି ଏଥର ସେ ଚିକେନ୍ ପକ୍ସ ବାହାରିଛନ୍ ଗାଁରେ କାହା କାହାକେ, ତ ବାଟୁ ଝୁଣ୍ଟି ଦେଇକରି ଭଗବାନଙ୍କୁ ବରିକି ନାଇଁ ଆନୁନ୍ କହିଲେ। ତ ଏଇଟା ଅଧା ବାଟରେ ହିଁ, ଆମର୍ ସେକେଣ୍ଡ ଗେଟ୍ରେ ହିଁ ମୁଇଁ ଏଇଟା ପୂଜା କରୁଛେଁ। ବାକି ଥର ମଗଶିର୍ ମାସର୍ ଗୁରୁବାର୍କେ ମୁଇଁ ପୂଜା ସାରି ଦେଇଥିସି ନ, ଛୁଆକୁ ନେଇ ଦେସି, ନାଇଁ ହେଲେ ତ ହୁତା ଝି ଯାଏସନ୍। ଆଉ ଏଥର ବି ସେ ନେଇଦେମି କହିଲି, ଆଉ ଛୁଆମାନେ ରେଡ଼ି ହେଇଯାଇଥିଲେ, ବାକି ସେ ଉଠି ନାଇଁ ପାରିଲେ, ନାଇଁ ଉଠଲେ, ତ ମତେ ହିଁ ଛାଡ଼ବାର୍କେ ପଡ଼ଲା। ଆଉ ମୋର୍ ପୂଜା ଟିକେ ଲେଟ୍ ହେଇଗଲା, 7, 7:30କେ ମୁଇଁ ପୂଜା କରିଛେଁ। ଟିକେ ଲେଟ୍ ହେଲା ମତେ ପୂଜା କରବାର୍। ଲେଟ୍ରେ ପୂଜା କଲେ ନାଇଁ ଭଲ୍ ଲାଗେ। ଆମର୍ ଇ ଗାଁରେ ମାନେ 3:30, 4 ଯେତେ ବଜେରୁ ଉଠବେ, ହୁଲୁଲି, ଶଙ୍ଖ, ଘଣ୍ଟ ଶୁଭୁଥୁସି। ତ ପଛେ ପୂଜା କଲେ ଲାଜ୍ ଲାଗିଯାଏସି ପୁରା। ବାଟୁ ପୂଜା କରିକିରି ଆସ୍ଲି, ଏଇଟା ଘରେ ପୂଜା କରୁଛେଁ। ପୂଜା ତ ସରିଗଲା। ପୂଜା ସରିଲା ପରେ ତାପରେ ମୁଇଁ ରାନ୍ଧବାର୍ ଲାଗି ସବୁ ପରିବା ଆଗ ଗୁଟେ ଜାଗାରେ ରଖିଦେଇଛେଁ। ତାପରେ କାଟବାଟା ଷ୍ଟାର୍ଟ କରମି। ଆଉ ସବୁ ପରିବା ଆଣିକି ମୁଇଁ ଆଗ ଗୁଟେ ଜାଗାରେ ରଖିଦେସି, ତାପରେ କାଟବା ଷ୍ଟାର୍ଟ କରସି। କାଁ କରି କାଁ ଉଠବସ୍ ଉଠବସ୍ ହେବାର୍ ଲାଗି ବହୁତ ପଡ଼୍ସି ଗୁଟ ଗୁଟ କରି ଆନୁଥିଲେ। ତ ମୁଇଁ ଆଗ ଏଇଟା ମାଖନ୍ କାଟୁଛେଁ ଡାଲିରେ ଖଟାରେ ଦେବାର୍ ଲାଗି। ଡାଲି ଖଟା, ସରି, ମିକ୍ସ ତରକାରୀ ବି କରବାର୍ ଥିଲା, ତ ମିକ୍ସ ତରକାରୀ ବି ଦେବାର୍ ଥିଲା। ତାକୁ ମାଖନ୍କେ କାଟବା ଷ୍ଟାର୍ଟ କରିଛେଁ ଏଇଟା। ତାରପରେ ଏଇଟା ବାଇଗଣ କାଟୁଛେଁ। ଇଆଡ଼େ ତ ଝୁନଗା କହେସନ୍, କିନ୍ତୁ ମୋର୍ ମା ଘର୍ ଆଡ଼େ ଝୁଲେର୍ କହେସନ୍ ଏଟାକେ। ତାପରେ ଇଆଡ଼େ ମୁଇଁ ଡାଲି ବସେଇଛେଁ ଏଇଟା। ସବୁ ପରିବା କଟା ସରିଯାଇଛେ, ସବୁ ଏଇଟା ପୁରା କେଚରା ହେଇଛେ, ଝାଡ଼ୁ ମାରବାର୍ ଅଛେ ଏଇଟା ମତେ। ତ ଝାଡ଼ୁ କରିକି ଜାଗାଟା ସାଫ୍ କରିଦେଇଥିଲେ, ତାମାନେ ମାଛି ନାଇଁ ହୁଅନ୍, ନାହେଲେ ମାଛି କେତେ ହେଉଥିସନ୍, ଅସ୍କଟ୍ ଲାଗ୍ସି, ମାଛି ପୁରା ଭନ୍ ଭନ୍ ହେଇଯାଉଥିସନ୍ ସବୁଆଡ଼େ। ଶାଗକେ ବାଛି ଦେଇଥିଲି, ଏଇଟା ଧୋଇବାର୍ ଲାଗି ଆନିକରି ଧୋଉଛେଁ ଏଇଟା। ଆଉ ଜଲ୍ଦି ରାନ୍ଧବାର୍ ଚକ୍କରେ ମୁଇଁ ଇଣ୍ଡକ୍ସନ୍, ଗ୍ୟାସ୍, ଚୁଲି ତିନି ଆଡ଼େ ମୁଇଁ ତାମାନେ ବସା ବସି କରିକରି ରନ୍ଧା ଏଇଟା ଷ୍ଟାର୍ଟ କରିଦେଇଥିଲି ନ। ଇଆଡ଼େ ଅଟା ବି ଏଇଟା ଚଟକିକି ରଖିଦେଇଛେଁ। ଏଇଟା ବରା କର୍ମା ବୋଇଲେ ନାନା ତ ଏଇଟା ଚାଉଲ ଗ୍ରାଇଣ୍ଡିଙ୍ଗ କରିକି ଚାଉଲକେ ଧୋଇକରି ଗୁଳେଇ ଗୁଳା ଦେଇକିନା ଏଇଟା ଭାତ ବି ହେଇ ଆସିଲାନ, ଭାତ ଛାନ୍ମା ଏବେ। ଭେଣ୍ଡି ଏଟା ଖଟାରେ ଦେବାର୍ ଲାଗି, ମାନେ ଆମ୍ବିଲରେ ଦେବାର୍ ଲାଗି। ତାପରେ ମୁଇଁ ଏଟା ପୁରୀକେ ବେଲୁଛେଁ। ଆଉ ନା ଠିଆ ହେଇ ମୋର୍ ଅଣ୍ଟା ପୁରା ବହୁତ ପେନ୍ ହେସି, ତ ମୁଇଁ ବସିକରି ସବୁ ଜିନିଷ୍ କରବାର୍ ଲାଗି ଚେଷ୍ଟା କରସି, ମାନେ କାଟବାର୍ ହେଲା, ପୁରୀ ବେଲବାର୍ ହେଲା। ଆଉ କଢ଼େଇରେ ତେଲ ଗରମ ହେଇଗଲାନ, ମୁଇଁ ଏଟା ପୁରୀ ଛାନି ବସୁଛେଁ। ତାପରେ ବରାକେ ଛାନିଦେମା। ହେଇଗଲା ମୋର୍ ପୁରୀ ଆଉ ବରା ଦୁଇଟା ହେଇଗଲା। ଏବେ ବାଇଗଣ ଭଜା ବସିଛେ। ରନ୍ଧା ପୁରା ସବୁ ସରଲା। ମିକ୍ସ ତରକାରୀ, ଆମ୍ବିଲ। ଖିରି ମୁଇଁ ଅଧା ମାନେ କାଢ଼ିକି ନେଇଥିଲି ନ ଭୋଗ ଲଗାବାର୍ ଲାଗି। ଶାଗ, ନାଚେରା ଭାତ। ତାପରେ ମୁଇଁ ଏଇଟା ଭୋଗ ଲଗେଇ ସାରିଲିନ। ତାପରେ ଛୁଆମାନେ ତାପରେ ଗୁଟ୍ ଗୁଟ୍ ଦୁହେଁ, ଆଗ ବାବୁ ଆସ୍ଲା, ତାପରେ ବିଟୁ ଆସ୍ଲା। ଆସ୍ଲା ପରେ ବାବୁ ଏଇଟା ଗାଧେଇକିରି ଭଗବାନକୁ ଜୁହାର କରି ଯାଇଛେ। ଚାଉଲ୍ ଆଉ ଫୁଲ୍ ଚଘଉଛେ ଯେ ପୁରା ମହାପ୍ରଭୁକୁ ସେ ପିଟଲା ବାଗିର୍ ଚଘଉଛେ। ତାପରେ ଏଇଟା ହୁତା ଯେ ସେ ବି ବାହାର ଆଡ଼େ ଯାଇଥିଲେ ତ ଆସ୍ଲେ ଆଉ ଗାଧଲେ। ମୁଇଁ ତାଙ୍କର୍ ଗୋଡ଼୍ ଧୋଇବା ଲାଗି ଏଇଟା ଟିକା ଫୁଲ୍ ଲଗଉଛେଁ। ଆଉ ଯେହେତୁ ମୋର୍ ପୁଅ ମୋବାଇଲଟା ଧରିଥିଲା, ଭିଡ଼ିଓ କରୁଥିଲା, ଠିକ୍ ସେ ତାର୍ ହାଇଟ୍ କମ୍ ଅଛେ ନା ସାନ୍ ଛୁଆ, ତ ଦୁହିକୁ କଭର୍ କରି ନାଇଁ ପାରବାର୍ କ୍ୟାମେରାରେ। ଜଣେକେ ଆସ୍ଲେ ଜଣେ ନାଇଁ ଆସୁଛୁ, ଏନ୍ତା ହଉଛେ। ତାପରେ ପୂଜା ପାଠ ସବୁ ସରି ଯାଇଛେ, ଆମେ ତାପରେ ଖାଇ ବସୁଛୁ। ଏତ୍କି ଭିଡ଼ିଓକେ ରଖମା, ବାଏ ବାଏ।